ଦେଖୁନ୍, କରପସନଟା ପ୍ରତ୍ୟେକ ଜାଗାରେ ଅଛେ, ଆଉ ସେହି ପ୍ରତ୍ୟେକ ଜାଗାକେ ପହଞ୍ଚି କରି କରପସନକେ ଘୁଚେଇ ନାଇଁ ହୁଏ। କିନ୍ତୁ ପ୍ରୟାସଟା ଏତ୍କି ରହବା ଯେ ନିଜର ନଜରର ସାମ୍ନାରେ ଯେନ୍ କରପସନଟେ ହଉଛି, ସେହି କରପସନକେ ଅଟକାବାର କଥା। କିନ୍ତୁ ଇ ଜାଗାରେ ସମସ୍ତେ ଯଦି ଭାବମା କି ହଁ, ମୁଇଁ ଜଣେ ପବ୍ଲିକ ଆଏ, ମୋର ହିଁ ପଇସା ଇ ଜାଗାରେ ୟୁଟିଲାଇଜ କରାଯାଉଛି, ମୋର ହିଁ ପଇସାରୁ କରପସନ କରାଯାଉଛି, ସେଇ ଜାଗାରେ ମତେ ଅଟକାବାର ବହୁତ ଜରୁରୀ ଅଛି ବୋଇଲେ କରପସନଟା ଅଟୋମେଟିକ ଧୀରେ ଧୀରେ ଉଠିଯିବା। କିନ୍ତୁ ଯେନ୍ ପଢ଼ା ଲେଖା କରପ୍ଟେଡ ଲୋକମାନେ ଆସୁଛନ୍, ଯେନ୍ତା କି ଅଧିକାରୀମାନେ, ସେମାନେ ପାଠ ପଢ଼ି କରି ଆସିଛନ୍ ଯେ କରପସନ କେନ୍ତା କରି କରବେ। ସେମାନଙ୍କୁ ସେହି ପାର୍ଟ ବହୁତ ବଢ଼ିଆ ହିସାବେ ଜଣା ଅଛି, ଯେ ଜାଗାରେ କରପସନ କରବାର୍ କେ ହିଁ ପଡ଼ବା। ଆମେ ଯେନ୍ମାନଙ୍କୁ ବାଛୁଛୁଁ, ସେହି ନେତାମାନେ ପହଲା ଇନଭେଷ୍ଟ କରିଥିସନ୍, ଖର୍ଚ୍ଚା କରିଥିସନ୍ ଆପଣମାନଙ୍କର ଉପରେ ଯେତେବେଲେ ଭୋଟ ଆସିଥିସି। ତାପରେ ସେମାନେ ଭାବସନ୍ କି ହଁ, ମୁଇଁ ଭୋଟ କରି ସାରିଛେଁ, ପଇସା ଅଲରେଡି ଦେଇ ସାରିଛେଁ, ସେହି ପଇସା ମତେ ବାହାର କରବାର ଅଛି, ମାନେ କରପସନ କରବାର ହିଁ ଅଛି। ତ ଇ ଜାଗାରେ କରପସନକେ ମିଟାବାରଟା ବହୁତ ମୁସ୍କିଲ ଆଏ, କିନ୍ତୁ ମିଟେ ସେତେବେଲେ ହେବା ଯେତେବେଲେ ସାଧାରଣ ଲୋକମାନେ ଇତାର ଉପରେ ଜାଗୃତ ହେବେ। ସାଧାରଣ ଲୋକମାନେ ଯେତେବେଲେ ଯେକୌଣସି ଇଲେକ୍ସନ ଆସୁଛେ, ସେହି ସମୟରେ ଲୋକଙ୍କର ଖର୍ଚ୍ଚା ନାଇଁ କରିଦେବେ। କାଁ ହେଲା ଯେ ଜଣଙ୍କର ଖର୍ଚ୍ଚା କରିବେ? ବାବୁ, ତୁଇ ଉଠଲୁ, ଉଠଲୁ, ତୁଇ ଘରେ ଶୋ, ପ୍ରଚାର ପ୍ରସାର ବି କରବାର କିଛି ଜରୁରୀ ନାଇଁ ନା। ଆମେ ଜାନୁ ଯେ ଅମକା ଅମକା ବ୍ୟକ୍ତିମାନେ ଅଛନ୍, ସେଇ ଭିତରୁ ଆମେ ବାଛମା, ତତେ ଦେମା, ତାପରେ ତୁଇ ସମାଜ ଲାଗି ଭଲ୍ କାମ କରବୁ। ସେ ବ୍ୟକ୍ତିଙ୍କର ପକେଟରୁ ଯଦି ଖର୍ଚ୍ଚା ନାଇଁ ହେବା, ବୋଇଲେ ସେ 100% ସମାଜ ଲାଗି ଭଲ୍ କାମ କରବା ଲାଗି ଚେଷ୍ଟା କରବା। ତାହାକେ କିଛି ପ୍ରଫିଟ ହେଇଯାଉଥିବା ବୋଇଲେ ବି ସେ ଭାବବା ଯେ ହଁ, ଠିକ୍ ଅଛି, ବହୁତ ବଢ଼ିଆ ହିସାବେ ଚଲି ପାରମା। କିନ୍ତୁ ଆଗରୁ ହିଁ ତାହାକେ ଖର୍ଚ୍ଚା ବାଜି ଯାଉଛି, ସେ କେନ୍ତା ସବ କରବା? ଷ୍ଟଡିରେ ବି ଅନେକ ପଇସା ପତର ଖର୍ଚ୍ଚା କରିକି ଜଣେ ପିଲା ପଢୁଛେ, ଏତେ ପଢି ସାରିଲା ପରେ ତାପରେ ତାକେ ଜବଟେ ମିଲୁଛେ, ସେହି ଜବର ପଇସା ଇହାଦେର ଟାଇମରେ ଯଦି ଦେଖିବେ ବୋଇଲେ ସଫିସିଏଣ୍ଟ ନାଇଁ ସେ ତାହାକେ, ସେ କରପସନ କରବା। କିନ୍ତୁ କରବା ତାର ମାନେ ଇଟା ନାଇଁ ସେ ଯେ ପରମିଶନ ମିଲି ଯିବାର କଥା ସେ କରପସନ କରୁ ବୋଲିକରି। ଲୋକମାନେ ବି ସଚେତନ ହେବାର ବହୁତ ଜରୁରୀ ଅଛି। ଯେନ୍ ପଇସାଟା ତାଙ୍କର ହାତୁ ବାଜୁଛେ, ସେଇ ପଇସାଟା ହାତୁ ନାଇଁ ବାଜବାର କଥା। ଆପଣମାନେ ସେଇ ଜିନିଷକେ ମ୍ୟାନେଜ କରବାର କଥା। ଆପଣମାନେ ନିଜେ ନିଜର ଲିଡର ଲାଗି ପଇସା ଖର୍ଚ୍ଚା କରବାର କଥା। ତାପରେ ତ ଦେଶ ଆଗକେ ଯିବା, ତାପରେ ତ ତୁମର ସମାଜ ଆଗକେ ଯିବା। ନାଇଁ ହେଲେ କାଣା, ଏନ୍ତା ସବୁ ଚୋରମାନେ ଆସୁଥିବେ ଆଉ ଲୁଟି କରି ନେଉଥିବେ।